ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଅଗସ୍ତି ଆପଣମାନକେ ଫେର୍ ଥରେ ମୋର୍ ନୂଆ ବ୍ଲଗ୍ ଭିଡ଼ିଓରେ ସ୍ୱାଗତ କରୁଛେଁ। ବର୍ତ୍ତମାନ ଆମେ ଯେନ୍ ଲୋକେସନରେ ଅଛୁଁ, ଇ ଲୋକେସନ୍ ହଉଛେ ଭବାନୀପାଟଣାରୁ 86 କିଲୋମିଟର, ଭବାନୀପାଟଣାରୁ ଜୁନାଗଡ଼, ମୁଟେର, ଜୟପାଟଣା। ଏଇଟା ହଉଛେ ବର୍ତ୍ତମାନ ମୁଖିଗୁଡ଼ା ପାୱାର ହାଉସ୍। ଆପଣମାନେ ଦେଖିପାରୁଥିବେ, ଉପରେ ଯେ ପାଣି ଆସୁଛେ ଚାରିଟା ପାଇପରେ, ଆର୍ ତଲେ ଚାରିଟା ଟରବାଇନ୍ ବୁଲୁଛେ। ତଲେ ପାୱାର ପ୍ରଡକ୍ସନ୍ ହଉଛେ ଆରୁ ବାହାରକେ ସପ୍ଲାଇ ହଉଛେ। ଏଇଟା ହଉଛେ ମୁଖିଗୁଡ଼ା ପାୱାର ହାଉସ୍। ଇ ଚାରିଟା ନଲାରେ ପାଣି ଆସଲା ପରେ, ଇନେ ପାୱାର ପ୍ରଡକ୍ସନ୍ ହେଲା ପରେ, ଇ ପାଣି କେନାଲ ମାଧ୍ୟମରେ ଏନ୍ତା ଆସୁଛେ, ଦେଖନା, ଏନ୍ତା ଆସୁଛେ, ଆରୁ ଏନ୍ତା ଇଆଡ଼େ ମଙ୍ଗଳପୁର ଡ୍ୟାମ୍କେ ଯାଉଛେ। ଇ କେନାଲ ମାଧ୍ୟମରେ ମଙ୍ଗଳପୁର ଡ୍ୟାମ୍କେ ଯାଉଛେ। ମଙ୍ଗଳପୁର ଡ୍ୟାମ୍ରୁ ଏକା ଦୁଇଟା କେନାଲ ବାହାରିଛେ, ଯେନ୍ଟା କି right canal, left canal. Right canal Kalampur, Junagarh ଦେଇକରି ଯାଉଛେ, ଆର୍ ଲେଫ୍ଟ କେନାଲ ଜୟପାଟଣା, ଧର୍ମଗଡ଼ ହେଇକରି ଯାଉଛେ। ଇନ୍ଦ୍ରାବତୀ ଡ୍ୟାମ୍ରୁ ଯେନ୍ ପାଣି ଆସୁଛେ, ସେ ନଲାରେ ଆସୁଛେ। ସେ ଇନ୍ଦ୍ରାବତୀ ଡ୍ୟାମ୍ ଦେଖବାର୍ ଲାଗି ଆପଣକେ ଆଜି ନେମା। ଚାଲନ୍ ଯିମା ଇନ୍ଦ୍ରାବତୀ ଡ୍ୟାମ୍। ଦର୍ଶକ ବନ୍ଧୁ, ମୁଖିଗୁଡ଼ାରୁ ଇନ୍ଦ୍ରାବତୀ ଯିବାର ରାସ୍ତା ନେ ଆପଣକେ ଦେଖୁଛନ୍, କେନ୍ତା କେନ୍ତା ଝରଣା ଦେଖବାକେ ମିଲସି। ବହୁତ ସୁନ୍ଦର, ଇନେ ଚାଲବା ଲୋକକେ ବହୁତ ଆକର୍ଷଣମୟ କରସି। ଚାଲନ୍ ପାଖେ ଯାଇକିନା ଦେଖମା। ଦର୍ଶକ ବନ୍ଧୁ, ଦୂରୁ ଦେଖିଲେ ଯେତ୍କି ସୁନ୍ଦର ଦିଶୁଛେ, ପାଖୁ ଦେଖିଲେ ଆର୍ ଅତି ସୁନ୍ଦର। ଆପଣମାନେ ଦେଖିପାରୁଥିବେ। ଭିଡ଼ିଓକେ କଣ୍ଟିନ୍ୟୁ କରନ୍, ଭିଡ଼ିଓକେ କଣ୍ଟିନ୍ୟୁ କରନ୍, ଆଗେ ଆରୁ ଭଲ୍ ଭଲ୍ ଭିଉ ଦେଖବାକେ ମିଲବା। ଚାଲନ୍ ଆଗେ ବଢ଼ମା। ଦର୍ଶକ ବନ୍ଧୁ, ଫାଇନାଲି ଆମେ 4 ନମ୍ବର ଜାଗାକେ ପଲେଇ ଆସିଛୁ ଇନ୍ଦ୍ରାବତୀର। ଦେଖନ୍, ଯେନ୍ ପାଇପ୍ ଆମେ ମୁଖିଗୁଡ଼ା ତଲର୍ନୁ ଦେଖସୁଁ, କେତେ ଛୋଟ ଛୋଟ ଦିଶସି। ଇ ପାଇପ୍ ଗୁଟେ ଟ୍ରକ୍ ସମି ଯିବା ଭିତରେ, ଯେଡ଼େ ବଡ଼ ପାଇପ୍ ଅଛେ ଯେ। ଇ ପାଇପ୍ରୁ ପାଣି ଗଲା ପରେ ସେନେ ଟରବାଇନ୍ ବୁଲୁଛେ ଆର୍ ଇଲେକ୍ଟ୍ରିକ୍ ବାହାରୁଛେ। ଇ ପାଇପ୍ ଦେଖନ୍ କେଡ଼େ ବଡ଼ ଅଛେ, ଇ ପାଇପ୍ରେ ଏତ୍କି ପାଣି ଯାଉଛେ ଯେ ସେନେ କେଡ଼େ ବଡ଼ ଟରବାଇନ୍ ଲାଗିଥିବା। ଦେଖନ୍, ଇ ଉପରେ ବି 10 ନମ୍ବର ଅଛେ, ସେ 10 ନମ୍ବର ବି ଏନ୍ତା ଜାଗା ଅଛେ, ଏନ୍ତା ଏକା ଜାଗା ଅଛେ। ଏଟା ଏନ୍ତା ଆସିଛେ ଇନୁ, ଆରୁ ଏଟା ଦେଖ କେଡ଼େ କେଡ଼େ ପାଇପ୍। ଏଟା ତ ଫାର୍ଷ୍ଟ ପାଇପ୍, ସେ ଆର୍ ଗୁଟେ ଅଛେ, ଆର୍ ଗୁଟେ ଅଛେ, ଆର୍ ଗୁଟେ ଅଛେ, ଚାରିଟା ପାଇପ୍ ଅଛେ ଲାଗି ଲାଗିକିନା, ଏନ୍ତା ଏଟା ତଲକେ ଯାଇଛେ। ଇ ପାଇପ୍ରେ ଗୁଟେ ଟ୍ରକ୍ ପଶିଯିବା ଭିତରେ, ଯେଡ଼େ ଯେଡ଼େ ପାଇପ୍ ଅଛେ ଯେଟା। ଏନ୍ତା କିନା ଯାଇଛେ। ଇ ଜାଗାରେ ଏଟା ଇଲେକ୍ଟ୍ରିକ୍ ପ୍ରଡକ୍ସନ୍ ହଉଛେ। ଏଟା ପୁରା ମୁଖିଗୁଡ଼ା ଗାଁ, ଆପଣମାନେ ଦେଖୁଛନ୍। ରାସ୍ତାରେ ଗଲା ବେଲେ ଏନ୍ତା ଟିକେ ଆବୁଡ଼ ଖାବୁଡ଼ ରାସ୍ତା ଅଛେ, ଆଡ଼ଜଷ୍ଟ କରି କରି ଯିବାକେ ପଡ଼ବା। ଆପଣ କାର୍ ନେ ଯାଉନ୍ କି ବାଇକ୍ ନେ ଯାଉନ୍, ଆରାମସେ ଯାଇପାରବେ, କିନ୍ତୁ ଟିକେ ଅଧେ ଆବୁଡ଼ ଖାବୁଡ଼ ରାସ୍ତା ଅଛେ। ଦର୍ଶକ ବନ୍ଧୁ, ଆପଣ ଦେଖିପାରୁଥିବେ, ଏଇଟା ହଉଛେ 10 ନମ୍ବର ଗେଟ୍, ଯେନ୍ଟା କି ଇନ୍ଦ୍ରାବତୀରୁ ପାଣି ଇନେକେ କଣ୍ଟ୍ରୋଲ କରାଯାଏସି। ଇନୁ ଏକା ଚାରିଟା ପାଇପ୍ ବାହାରିଛେ, ପାଇପ୍କେ ପାଣି କଣ୍ଟ୍ରୋଲ କରବା ଲାଗି ଇନେ ଏକା ସୁଇଚ୍ ଅଛେ। ଆମେ ଭିତରକେ ଯାଇଥିଲୁ, ଭିତରେ କ୍ୟାମେରା ଆଲାଉଡ୍ ନାଇଁ ନା, ହେଥିର୍ ଲାଗି ଆପଣକେ ଭିଡ଼ିଓ କି ଫଟୋ ମାଧ୍ୟମରେ ଆପଣକେ ଦେଖାଇ ନାଇଁ ପାରଲୁ। କିନ୍ତୁ ଏଇଟା ହଉଛେ ମେନ୍ ସୁଇଚ୍, ଯେନ୍ ଚାରିଟା ପାଇପ୍ର ମେନ୍ ସୁଇଚ୍ ହଉଛେ ଏଇଟା। ଇନୁ ଏକା ପାଣିକେ କଣ୍ଟ୍ରୋଲ କରାଯାଏସି। ଇନ୍ଦ୍ରାବତୀ 10 ନମ୍ବର ଗେଟ୍ ନେ ରହୁଥିବା ସିକ୍ୟୁରିଟି ଭାଇମାନେ ବି ଇନୁ ଝରଣା ପାଣି ପିସନ୍, ହେନ୍ତା କହୁଥିଲେ, ହେଥିର୍ ଲାଗି ଆମେ ବି ଛିନ୍ଲୁ। ଆର୍ ଟିକେ ପିଇମା, ଦେଖ କେନ୍ତା ଲାଗ୍ବା। ଚାଲନ୍ ଦେଖମା, ଟେଷ୍ଟ କର୍ମା। ଆମର୍ ଭାଇ ବି ଝରଣା ପାଣି ପିଉଛେ। କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଆଜି ବଜାର ବସିଛେ ମୂଲପାଟଣା ନେ। ଏଟା ମୂଲପାଟଣା ବସ୍ତି। ଇ ଛକରୁ ଲେଫ୍ଟ ସାଇଡ୍ ଯିମା ଭାଇ, ହେଁ? Welcome Indravati dam. ଏଟା ମାତ୍ର ଝଲକ, ଇନ୍ଦ୍ରାବତୀର ଝଲକ ଭାଇ, ଦେଖନ୍। ଆମେ ପହଞ୍ଚି ଗଲୁ। ଏଟା ହଉଛେ ସେ ଗେଟ୍, ମୂଲପାଟଣା ଗେଟ୍, ଯେନ୍ଟା ପାଣି ଇନୁ ପାସ୍ କରଉଛନ୍ ଏଟା। ଆଉ ଫାଇନାଲି ଦର୍ଶକ ବନ୍ଧୁ, ଆମେ ଇନ୍ଦ୍ରାବତୀ ଜଳଭଣ୍ଡାରରେ ଦେଖ ପହଞ୍ଚି ସାରିଛୁଁ। ଆର୍ ବହୁତ ସାରା ନଜରିଆ ଦିଶୁଛେ ଆପଣକେ। ଆମେ ଏନେ ଇନ୍ଦ୍ରାବତୀ ଜଳଭଣ୍ଡାରରେ ଟିକେ ଡଙ୍ଗା ବସବାର ଲାଗି ଆସିଥିଲୁ, କିନ୍ତୁ ଡଙ୍ଗା ଆମେ ଆସୁ ଆସୁ ଜଷ୍ଟ ପଲେଇ ଗଲା। ସିଆଡ଼େ ଡଙ୍ଗା ତ ଯାଇଛେ, କେବେ କେତେବେଲେ ଫିରବା ଦେଖମା। ଯଦି ଫିରଲା ବେଲେ ବସବାର ଲାଗି ଚେଷ୍ଟା କର୍ମା। ସନ୍ଧ୍ୟା ବି ହେଇଗଲା ନା। ଭାଇ, ଅପେକ୍ଷାର ଅନ୍ତ ହେବାକେ ଯାଉଛି। ସେ ସାଇଡ୍‌କେ ଗଲା ଡୁଙ୍ଗା ଆମକେ ନେବାକେ ଆସୁଛି, ଆପଣମାନେ ଦେଖିପାରୁଥିବେ। ଫାଇନାଲି ଦର୍ଶକ ବନ୍ଧୁ, ଡୁଙ୍ଗା କିନାରୀକେ ପହଞ୍ଚି ଗଲା, ସବାରି ଲୋଡ ହଉଛି। ଇନେ ସେଫ୍ଟିର ବି ଧ୍ୟାନ ରଖା ଯାଇଛେ, ଲାଇଫ ଜ୍ୟାକେଟ ବି ରଖା ହେଇଛେ। ଭାଇ, ଅଲରେଡି ଆମେ ଇନ୍ଦ୍ରାବତୀ ଜଳଭଣ୍ଡାର ଭିତରେ ଆମର ଡୁଙ୍ଗା ଚାଲଲା। ଇ ଡ୍ୟାମର ଇତିହାସ ଆଜ୍ଞା, 1978 ମସିହାରେ ଆରମ୍ଭ ହେଇଥିଲା ଆରୁ 2001 ମସିହାରେ ଉଦ୍ଘାଟନ ହେଇଥିଲା। ଲଗଭଗ 20-22 ବର୍ଷର ମେହନତରେ ଏତ୍କି ସୁନ୍ଦର ଡ୍ୟାମଟେ ତିଆରି ହେଇଛେ। ଇ ଡ୍ୟାମ କଳାହାଣ୍ଡିର ଜନସାଧାରଣ ମାନଙ୍କର ଲାଗି ବରଦାନ ପାଲଟିଲା, ସେଥିର୍ ଲାଗି ମୁଇଁ ଗର୍ବ ଅନୁଭବ କରସି। ଆପଣମାନେ କାଣା ଭାବସନ୍ ବତେଇବେ। ଆଜିର ବ୍ଲଗ ଭିଡିଓରେ ଏତ୍କି। ଫେର୍ ଭେଟ ପଡ଼ମା ନୂଆ ଜାଗା, ନୂଆ ଭିଡିଓ ସାଙ୍ଗେ। ସେ ପର୍ଯ୍ୟନ୍ତ ସୁସ୍ଥ ରୁହନ୍, ମସ୍ତ ରୁହନ୍। ଧନ୍ୟବାଦ।